Hello friends, welcome to an another vlog. ଚାଲ, ଆଜି ବୁଲି ଯିମା ଆମର୍ ଗାଁ ରଥଯାତ୍ରା। ଦେଖ, ଆମର୍ ଇନ ରଥଯାତ୍ରାକେ କାଣା କାଣା ଆନିଛେ, ଆଉ କମେଣ୍ଟ କରିକିନା ଜଣେଇବ ଯେ ତମେ ମାନେ କାଣା ସବୁ ଏନ୍ଜୟ କର। ଦେଖ, କେତେ ସୁନ୍ଦର ସୁନ୍ଦର ଜିନିଷ ସବୁ ଆନା ହେଇଥିଲା। ଦେଖ ଫ୍ରେଣ୍ଡସ୍, ମୁଇଁ ଇଟା ନୂଆ କରି ବ୍ଲଗିଂ କରୁଛେଁ, ଯଦି ବି କାଣା ଭୁଲ୍ ହଉଛେ ବୋଇଲେ ମାଫ୍ କରିଦେବ। ଆଉ ଯଦି କାଣା ଭୁଲ୍ ହଉଛେ, ମୋକେ କମେଣ୍ଟରେ ଜଣେଇବ, ଯେନ୍ତା କି ମୁଇଁ ଆଗକେ ଠିକ୍ କରିକିନା ବ୍ଲଗିଂ କରିପାରମି। ଆଉ ଢେର୍ ସାରା ସପୋର୍ଟ କରବ, ଲାଇକ୍ କରବ, ଚ୍ୟାନେଲକୁ ସବସ୍କ୍ରାଇବ୍ କରବ। ଆମେ ଏତ୍କି ବୁଲ୍ଲା ପରେ ଆମର୍ ଗାଁର ପ୍ରସିଦ୍ଧ ଦେବୀ ମନ୍ଦିର୍ ମା ମାଣିକେଶ୍ୱରୀକେ ଟିକେ ଦର୍ଶନ କରିଦେଲୁ। ଏତ୍କି ପାଖେ ଆସିକିନା ମା'ର୍ ଦର୍ଶନ ନି କରବ, ସେନ୍ତା ତ ହେଇ ନି ପାରେ। ଆଉ କିଏ କିଏ ଆମର୍ ଇନର୍ ମନ୍ଦିର୍ ବୁଲି ଆସିଛ, ସେଟା ବି କମେଣ୍ଟରେ ଜଣେଇବ। ଆଉ ଯିଏମାନେ ନାଇଁ ଆସବାର୍, ଆସିକିନା ମା'କେ ଦର୍ଶନ କରବ। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ କରବ, ଚ୍ୟାନେଲକେ ସବସ୍କ୍ରାଇବ୍ କରବ। ରହୁଛେଁ ସାଙ୍ଗମାନେ, ଦେଖା ହମା ଆର୍ ଗୁଟେ ବ୍ଲଗ୍‌ରେ। ବାଏ ବାଏ।